ଆଜ୍ଞାମାନେ ନମସ୍କାର। ଆଜିର ଭିଡିଓ ଆମର୍ ବଜେଟ୍କେ ନେଇକରି। ଆପଣ ଦେଖୁଥିବେ ଟିଭି ସ୍କ୍ରିନ୍ରେ ବି, 2022ର ବଜେଟ୍ ସରିଗଲାନ, ଯେନ୍ଟା ଖାସ୍ କରି ବଜେଟ୍ରେ ବୋଇଲେ ଆମର୍ ପ୍ରଧାନମନ୍ତ୍ରୀ ଆବାସ ଯୋଜନା ଘର୍ କିମ୍ବା ବିଜୁ ପକ୍କା ଘର୍, ଆଉ ସ୍କୁଲ ଆମର୍ ଛୁଆମାନେ ଯେନ୍ ପାଠ୍ ପଢ଼ି ନି ପାରବାର୍ ସେ ବାବଦରେ ଖାସ୍ କରି ଭିଡିଓ ନେଇ ବି ବନେଇଥିତି। କିନ୍ତୁ ଘର୍ ଆରୁ ସ୍କୁଲ ବାବଦକେ ନେଇକରି ବଜେଟ୍ର ଏଇ ଭିଡିଓଟେ। ଆପଣମାନେ ଟିଭିରେ ବି ଦେଖିଥିବେ, ଆମର୍ ସୀତାରମଣ ଅର୍ଥମନ୍ତ୍ରୀ ଆଉ ପ୍ରଧାନମନ୍ତ୍ରୀ ସେ ଘୋଷଣା କରିସାରିଲେନ, 80 ଲକ୍ଷ କୋଟି ଆମର୍ ପ୍ରଧାନମନ୍ତ୍ରୀ ଆବାସ ଯୋଜନାକେ ଦିଆଯାଇଛେ, ଯେନ୍ଟାକି ଆମର୍ ଟାଉନ୍ର ଲୋକ୍ ବି ପାଇପାରବେ, ଗାଁ ଗହଲି ଲୋକ୍ ବି ପାଇପାରବେ, ଯେନ୍ଟାକି ପ୍ରଧାନମନ୍ତ୍ରୀ ଗ୍ରାମୀଣ ଆଉ ଅରବାନ୍, ସେଥିନ୍ ଭିତରେ ଆମେ ବି ପାଇପାରମା, ଆଉ ଟାଉନ୍ର ଲୋକ୍ ବି ପାଇପାରବେ। ଆଉ ସ୍କୁଲ ବାବଦର କଥା, ଯେନ୍ଟାକି ସେଟା ବଜେଟ୍ ଦିଆଯାଇଛେ, ୱାନ୍ କ୍ଲାସ୍ ୱାନ୍ ମିଶନ୍, ଯେନ୍ଟାକି ଟିଭି ଚ୍ୟାନେଲ୍ରେ ବହୁତ 200 ପ୍ଲସ୍ ଟିଭି ଚ୍ୟାନେଲ୍ ହେବା, ସବୁ ଭାଷାର, ଗୁଟେ ଚ୍ୟାନେଲ୍କେ ଗୁଟେ କ୍ଲାସ୍, 1ରୁ ପୁରା 10 ତକ୍। 2022ରେ ସେଟା ସିଲେକ୍ସନ୍ ହେଇଛେ। ଆମର୍ ସରକାର ଯେନ୍ଟା ବି କରିଛନ୍, ଭଲ୍ କବାର୍ କରିଛନ୍। ଆମର୍ ଛୁଆମାନେ ବି ଭଲ୍ କରି ପାଠ୍ ପଢ଼ବେ। ୟୁଟ୍ୟୁବ୍ ଚ୍ୟାନେଲ୍ ବି ହେଇପାରବା ଆଉ ଟିଭି ଚ୍ୟାନେଲ୍ ବି ହେଇପାରବା। ଠିକ୍ ଅଛେ, ଆପଣଙ୍କୁ ଏତ୍କି ଇନଫରମେସନ୍ ଦେବାର୍ ଲାଗି ମୁଇଁ ଭିଡିଓ ବନାଲି। ଠିକ୍ ଅଛେ, ଆଜ୍ଞାମାନେ ଜୁହାର।